ତ ହାଇ ଫ୍ରେଣ୍ଡସ୍, ଆପଣ ତ ଜାନି ପାରୁଥିବେ କି ଆଜିର ଟପିକ୍ କାଣା ଏ, ଥମ୍ବନେଲ୍ ଦେଖିକରି ପୁରା ଜାଣି ପକେଇଥିବେ। ତ ଚାଲୁନ୍ ଶିଖ୍ମା ନିଜର ପଟ୍ଟା ବା ନେଟ୍ ପଟ୍ଟା ଯେନ୍ଟା କେନ୍ତା କରି ଡାଉନଲୋଡ୍ କରିପାରମା ଅନଲାଇନରେ। ତ ପହଲା ତ କ୍ରୋମ୍ ବ୍ରାଉଜର ଓପନ୍ କରିନେମା। ଓପନ୍ କରି ସାରଲା ପରେ ସର୍ଚ୍ଚ ବାରରେ ଲେଖମା କି ଭୁଲେଖ ଓଡ଼ିଶା। ତ ଦେଖୁନ୍, ମୁଇଁ ଇନ ଲେଖୁଛେଁ ସର୍ଚ୍ଚ ବାରରେ ଭୁଲେଖ ଓଡ଼ିଶା। ତ ଏଇ ପ୍ରକାରେ ଲେଖିଦେବେ ଆଉ ସର୍ଚ୍ଚ ବଟନରେ କ୍ଲିକ୍ କରବେ। ତ ଚଲୋ, ହଁ, କିଛି ପ୍ରକାରର ଇଣ୍ଟରଫେସ୍ ଆସବା। ତ ପହଲା ଲିଙ୍କରେ ଏକା କ୍ଲିକ୍ କରବେ। କ୍ଲିକ୍ କଲା ପରେ ଟିକେ ପ୍ରୋସେସିଂ ନେବା। ପ୍ରୋସେସିଂ ନେଲା ପରେ କିଛି ପ୍ରକାର ଇଣ୍ଟରଫେସ୍ ଆସବା। ତ ପହଲା ତ ନିଜର ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିନେବେ। ଡିଷ୍ଟ୍ରିକ୍ଟ ସିଲେକ୍ଟ ଚଲୁନ୍ କର୍ମା। ତ ମୁଇଁ ଗୁଟେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିନଉଛେଁ। ତାପରେ 2 ନମ୍ବର ଅଛେ ତହସିଲ ଅଫିସ। ତ ଆପଣଙ୍କର ଯେନ୍ ବି ତହସିଲ ଅଫିସ ଥିବା ସେଟାକେ କ୍ଲିକ୍ କରବେ। ତ ଚାଲ, ମୁଇଁ ଗୁଟେ ତହସିଲ ଅଫିସ ରଖିଛେ। ତାପରେ ଭିଲେଜ କହୁଛେ, ନିଜର ଗାଁକେ ଇନ ସିଲେକ୍ଟ କରିନେବେ। ତ ଚାଲୁନ୍, ମୁଇଁ ଆମର ଗାଁକେ ସିଲେକ୍ଟ କରି ନଉଛେଁ। ଆର୍ ଏଇ ସର୍କଲଟା ଅଟୋମେଟିକଲି ଆସିଯିବା। ଆପଣ ଯଦି ଖତିଆନ ନମ୍ବର ଜାଣିଛନ୍ ତ ଖତିଆନ ନମ୍ବରରୁ ଡାଉନଲୋଡ୍ କରିପାରବେ। ଆଉ ଯଦି ପ୍ଲଟ୍ ନମ୍ବର ଜାଣିଛନ୍ ତ ପ୍ଲଟ୍ ନମ୍ବରରୁ ବି ଡାଉନଲୋଡ୍ କରିପାରବେ। ତ ଆପଣ ଯଦି ନାଁରୁ ସର୍ଚ୍ଚ କରବାକେ ଚାହୁଁଛନ୍ ତ ଟେନେଣ୍ଟ ଉପରେ କ୍ଲିକ୍ କରିକରି ନାଁକେ ସର୍ଚ୍ଚ କରିପାରବେ। ଆପଣଙ୍କ ଗାଁରେ ଯେତେ ବି ଜମି ପଟ୍ଟା ଥିବା ସମକିର ନାଁ ଇନ ଶୋ କରବା। ତ ଆପଣ ଯାହାଟା ଡାଉନଲୋଡ୍ କରବେ ତାର ନାଁ ସର୍ଚ୍ଚ କରବେ। ତ ଇନ ସମକିର ନାଁ ଶୋ କରବା। ତ ଚାଲୁନ୍, ମୁଇଁ ଖତିଆନ ନମ୍ବର ଜାଣିଛେ ତ ଖତିଆନ ନମ୍ବରରୁ ସର୍ଚ୍ଚ କରିନେମି। ଖତିଆନ ନମ୍ବର ସିଲେକ୍ଟ କଲା ପରେ ଭ୍ୟୁ RAR ରେ କ୍ଲିକ୍ କରବେ। ଭ୍ୟୁ RAR ରେ କ୍ଲିକ୍ କଲେ ପରେ ଟିକେ ପ୍ରୋସେସିଂ ନେବା। ପ୍ରୋସେସିଂ କଲା ପରେ ପଟ୍ଟାଟା ଶୋ କରବା, ଯେନ୍ଟା କି ନେଟ୍ ପଟ୍ଟା। ତ ଆପଣ ଯଦି ଡାଉନଲୋଡ୍ କରବାକେ ଥିଲେ ପ୍ରିଣ୍ଟ ଅପସନରେ କ୍ଲିକ୍ କରବେ। ଆଉ ଖଜଣା ପାଉତି ବା ଯେନ୍ଟା ଭରଣା ରସିଦ କହେସନ୍, ସେଟା ଯଦି ଆପଣ ନି ପଠେଇ ତ ପେ ଲ୍ୟାଣ୍ଡ ରେଭିନ୍ୟୁରେ କ୍ଲିକ୍ କରି କରି ଡାଇରେକ୍ଟଲି ଘରୁ ଏକା ପେମେଣ୍ଟ କରିକି ରସିଦ ଡାଉନଲୋଡ୍ କରିପାରବେ। ତାପରେ ପ୍ରିଣ୍ଟ ଅପସନରେ କ୍ଲିକ୍ କରି କରି ଇନ PDF ରେ ଡାଉନଲୋଡ୍ କରିପାରବେ। ତ ମୋରଟା ପ୍ରିଣ୍ଟର ଅପସନ୍ ଅଛି, ତ ଇନ PDF କେ ସିଲେକ୍ଟ କରବେ ଆଉ ସେଭ୍ ବଟନରେ କ୍ଲିକ୍ କଲା ପରେ PDF download ହେଇଯିବା ମୋବାଇଲ ୟା କମ୍ପ୍ୟୁଟରରେ। ତ I Hope friends, ଆଜିର ଭିଡିଓ ଭଲ୍ ଲାଗିଥିବା ଆପଣମାନକେ। ଆଉ ଆଗକେ ଏନ୍ତା ଏନ୍ତା ଭିଡିଓ ଦେଖବା ଲାଗି ଚାହୁଁଛନ୍ ହେଲେ ଭିଡିଓକେ ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବେ ଆଉ ଚ୍ୟାନେଲକେ ସପୋର୍ଟ କରବେ। ତ ଆଜିର ଭିଡିଓ ଏତ୍କି ଥିଲା ଫ୍ରେଣ୍ଡସ୍।